ଓମ୍ ଶାନ୍ତି। 24/11/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ଇନକେ ରାଜାଇ ତକଦୀର ବନାବାର୍ ଲାଗି ଆସିଛ। ଯେତେ ୟାଦରେ ରହେବ, ପାଠ ଉପରେ ଧ୍ୟାନ ଦେବ, ବେଲେ ତକଦୀର ଶ୍ରେଷ୍ଠ ବନତେଲ୍ ଯିବା। ଆଜ୍ ବାବା ପରସନ୍ଥି ପଚରଉଛନ୍, ସଙ୍ଗମରେ କେନ୍ ଶ୍ରୀମତ ପାଲନ କଲେ 21 ଜନମ ଲାଗି ତୁମେ ନିଜର ଶ୍ରେଷ୍ଠ ତକଦୀର ବନେଇ ନେବ? ଆଜ୍ ବାବା ଉତ୍ତରଥିନ୍ କହୁଛନ୍, ସଙ୍ଗମରେ ବାପର ଶ୍ରୀମତ ହଉଛି, ମିଠା ଛୁଆମାନେ ନିର୍ବିକାରୀ ବନ। ଦେହି ଅଭିମାନୀ ବନବାର ପୁରା ପୁରା ପୁରୁଷାର୍ଥ କର। କେବେ କେହେନ୍ସି ପାପ କାମ ନାଇଁ କରବ, ବେଲେ 21 ଜନମ ଲାଗି ଶ୍ରେଷ୍ଠ ତକଦୀର ବନିଯିବା। ଆଜ୍ ବାବା ଗୀତ ସୁନଉଛନ୍, तकदीर जगाकर आई हूँ, नई दुनिया बसाकर लाई हूँ। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷଥୁ ହଜି କରି ମିଲିଥିବାର ଛୁଆ ପିଲାମାନକୁ ବାପ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣାଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ମୁନୁଷରୁ ଦେବତା ବନବାର୍ ଲାଗି ଯେନ୍ ଭି ଆସୁରୀ ସ୍ୱଭାବ ଅଛେ, ମିଛ କହେବାର୍ ଅଭ୍ୟାସ ଅଛେ, ଇତାର୍ ତ୍ୟାଗ କରବାର୍ ଅଛେ। ଦେବୀ ସ୍ୱଭାବ ଧାରଣ କରବାର୍ ଅଛେ। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ଘରକେ ଯିବାର୍ ଲାଗି ପବିତର ନିଶ୍ଚୟ ବନବାର୍ ଅଛେ। ମାୟାର ତୁଫାନ ଆସଲେ ବି କର୍ମ ଇନ୍ଦ୍ରିୟନେ କେବେ ବି ପାପ କାମ କରବାର୍ ନାଇଁନ। ଆଜ୍ ବାବା ବରଦାନ ଦଉଛନ୍, 17 ଲଗନର ଆଧାରରେ ଅନ୍ୟର ସାଙ୍ଗ ଛାଡ଼ିକରି ଏକ ସଙ୍ଗ ଜୁଡ଼ବାର୍ ବାଲେ ସମ୍ପୂର୍ଣ୍ଣ ବଫାଦାର ଭବ। ଆଜ୍ ବାବା ବିସ୍ତାରଥିନ୍ କହୁଛନ୍, ସମ୍ପୂର୍ଣ୍ଣ ବଫାଦାର ତାହାକୁ କୁହାଯାଏସି, ଯାର୍ ସଂକଳ୍ପ ବା ସପନରେ ବି ବାପକେ ଛାଡ଼ିକରି ଆର୍ ବାପର କର୍ତ୍ତବ୍ୟ ନେହେତ ବାପର ମହିମାକେ, ବାପର ଜ୍ଞାନକେ ଆର୍ କିଛି ଦେଖା ନେଇ ଯାଉ। ଗୁଟେ ବାପ, ଦୁସରା କିଏ ନାଇଁ। ବୁଦ୍ଧିର ଲଗନ ସବୁବେଲେ ଏକ ସାଙ୍ଗେ ରହୁ, ତ ଅନ୍ୟର ସଙ୍ଗର ରଙ୍ଗ ଲାଗି ନାଇଁ ପାରେ। ଇଥିର୍ ଲାଗିର୍ ପହେଲା ପ୍ରତିଜ୍ଞା ହେଲା ଅନ୍ୟର ସାଙ୍ଗ ଛାଡ଼ିକରି ଏକ ସାଙ୍ଗେ ଜୁଡ଼। ଇ ପ୍ରତିଜ୍ଞାକେ ପୂରା କରବାରଟା ମାନେ ସମ୍ପୂର୍ଣ୍ଣ ବଫାଦାର ବନବାରଟା। ଆଜ୍ ବାବା ସ୍ଲୋଗନଥିନ୍ କହୁଛନ୍, ସତ୍ୟତାର ସ୍ୱସ୍ଥିତି ପରିସ୍ଥିତିମାନକର୍ନେ ବି ସମ୍ପୂର୍ଣ୍ଣ ବନେଇ ଦେସି। ଓମ୍ ଶାନ୍ତି।